ତ ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, welcome to my vlog. ତ ଆଜି ମୋର୍ ବ୍ଲାକ୍ ବିୟୁଟି N150 କେ ସର୍ଭିସ୍ କରବାର୍ ଲାଗି ଯାଉଛୁଁ। ତ ବ୍ଲଗ୍ରେ କଣ୍ଟିନ୍ୟୁ ରୁହ, ଚାଲ ଦେଖ କେନ୍ତା କାଣା ହଉଛେ। ତ ଚାଲ କଣ୍ଟିନ୍ୟୁ ରୁହ। ତ ଦେଖୁଛ, ଏଇଟା ଆମର୍ ପଛ୍ ଆଡ଼େ ହାତୀ ନଦୀ ଅଛେ। ଏଇଟା ଦେଖ, ଭିଉ କେନ୍ତା ଅଛେ ଯେ, ପୁରା ମସ୍ତ ଭିଉ ଅଛେ ପୁରା। ଦେଖୁଛ ତ, ଖରା ମାସ ମସ୍ତ ଲାଗ୍ବା ଗାଧଲେ। ଖରା ମାସ ତ ଏଇଟା ଏକା କିଏ କିଏ ଗାଧବ ଦେଖ, ପାଏନ୍ କେନ୍ତା ହେଇଛେ, ଗାଧି ଆସ, ପୁରା ମଜା ଲାଗ୍ବା। ତ ଫାଇନାଲି ଦେଖୁଥିବ, ଆମେ ଜୁନାଗଡ଼ ପହଞ୍ଚି ଗଲୁ। ତ ଦେଖୁଥିବ ଜୁନାଗଡ଼ର ନ୍ୟୁ ବସ୍ ଷ୍ଟାଣ୍ଡ। ତ କେନ୍ତା ଦିଶୁଛେ ଭିଉ, ଟିକେ କମେଣ୍ଟ କରବ ସବୁ ଲୋକ୍। ଦେଖ କେନ୍ତା ଭିଡ଼ ହେଇଛେ ଯେ, ବସ୍ ରହେବା ଲାଗି ଜାଗା ନାଇନ ପୁରା। ମସ୍ତ ଦିଶୁଛେ ପୁରା ଭିଉ। ତ ଦେଖୁଛ, ଆଗାଡ଼େ JCB ଟେ ଯାଉଛେ, ଆମକେ ଭିଡ଼ିଓ ବନାବା ଲାଗି ପ୍ରୋବ୍ଲେମ୍ କରୁଛେ ନି କହନ। ଆଗକେ ଯାଇ ନି ହେବାର୍ କେ ପଛକେ ଯିବା। ପୁରା ଟ୍ରାଫିକ୍ ଯେନ୍ ଭିଡ଼ ଯେ ନି କହନ, ପୁରା ଲୋକ୍ ମାନେ ତ ସାନି ଘାଟି ହେଇଯାଉଛନ୍ ପୁରା। କାଣା କହେମା ପୁରା। ହେଥିର୍ ଲାଗି ପରେ ତ ଜୁନାଗଡ଼ ନେ ଟ୍ରାଫିକ୍ ଲାଇଟ୍ ଲାଗ୍ଲା, ନି ହେଲେ ନି ଲାଗିଥିତା। ତ ବଢ଼ିଆ ବି ହେଇଛେ, ଟ୍ରାଫିକ୍ ଲାଇଟ୍ ଲାଗ୍ଲା। ତ ଦେଖୁଥିବ, ଆମେ ଟ୍ରାଫିକ୍ ଜାମ୍ରେ ଇଟା ଅଟକଲୁ ଟିକେ, ତାପରେ ଗଲୁ ସର୍ଭିସ୍ ସେଣ୍ଟର। ସର୍ଭିସ୍ ସେଣ୍ଟରରେ ପହଞ୍ଚିକିନା ଜଣେ ଲୋକକେ ଡାକନୁ, ସେ ଆମକେ ବତାଲା କେନ୍ତା କରବାଟା କାଣା ନି, ସବୁ କହେଲା। ତ ସେଣ୍ଟର ଭିତରେ, ଆମର ବଜାଜ ସୋରୁମ୍ ଭିତରେ ତ ଭିଡ଼ିଓ କରିନି ହୁଏ, ହେଥିର୍ ଲାଗି ବାକି ପରେ କହେମି ଯାହା ହେଲା। ତ ଘରକେ ପହଞ୍ଚି ଗଲୁ ଆମେ। ତ କାଣା ହେଲା କି ଭିଡ଼ିଓ କରୁଥିଲୁ ଆରୁ ଫୋନ୍ଟା ପୁରା ସୁଇଚ୍ ଅଫ୍ ହେଇଗଲା। ଚାର୍ଜ ତ ନେଇ ଥିନା, ଚାର୍ଜ ଟିକେ ବସାବାଟା ପାସରି ଯାଇଥିଲି। ତ ହଠାତ୍ ନା ପ୍ଲାନିଂ ହେଇଗଲା କି ନି, ତ ସର୍ଭିସ୍ କରି ଯିବାର୍ ଲାଗି। ତ ସେଥିର୍ ଲାଗି ଚାର୍ଜ ବି ନି ବସେଇ ପାରିନା। ତ ଯିବାଟା ତ ଭିଡ଼ିଓ ହେଇଗଲା, ତ ଆସ୍ବାଟା ବି ନି କରିପାରି। ଆରୁ ସେନେ କଥାବାର୍ତ୍ତା ହେଇଦେଲୁଁ ଟିକେ, ସୋରୁମ୍ ନେ ଟିକେ ଭିଡ଼ିଓ କରବାର୍ ଥିଲା ତ ବୋଲିକରି ତ ହଁ ବୋଲିଥିଲେ, ତ ଫୋନ୍ ଟିକେ ସୁଇଚ୍ ଅଫ୍ ହେଇଯାଇଥିଲା, ହେଥିର୍ ଲାଗି ନି କରିପାରି। ତ ତ ସେନେ ଗଲାକେ ଗାଡ଼ିକେ ଭିତରକେ ନେଇଗଲେ, ସୋରୁମ୍ ଭିତରକେ। ତାକେ ଖୋଲି ଖୁଲା କିନା ତାର୍ ଅଏଲ୍ ଚେଞ୍ଜ କଲେ, ଅଏଲ୍ ସବୁ ଚେଞ୍ଜ ଚୁଞ୍ଜା କରିକିନା ସବୁ ଅଏଲ୍ ଫଏଲ୍, ଆମର୍ ଚେନ୍ ଫେନ୍ ସବୁ ଟୋଟାଲ୍ ସବୁ ଚେକ୍ କରିକିନା ତାପରେ ଗାଡ଼ିକେ ଇ କରିଦେଲେ, ସବୁ ଫିଟିଂ ଫାଟାଂ କରିକିନା। ତ ଟୋଟାଲ୍ ଆମକେ 640 ଟଙ୍କା ପଡ଼ିଗଲା ଫାଷ୍ଟ ସର୍ଭିସ୍। ତ ଅଏଲ୍ର ରେଟ୍ ଖାଲି, ତ ବାକିଟା ଫ୍ରି। ତ ପହେଲା ଗୁନ୍ଦଲା ତ 550 ବୋଲିକରି, ତାପରେ ଆମେ ତ ନି ଜାନିଥିଲୁ ପହେଲା କେତେ ପଡ଼ବା ବୋଲିକରି। ତ ଆମେ ପେମେଣ୍ଟ କରିକିନା OTP ଦେଇକିନା ପଲେଇ ଆଇଲୁ। ତାପରେ ଘରକେ ପଲେଇ ଆଇଲାକେ ଖାନା ପିନା ଖାଇକିନା ଆମେ ରେଷ୍ଟ କରିଥିଲୁ। ତାପରେ ଛନେ ଗଲାକେ ଏଇଟା ମୁଇଁ ଭିଡ଼ିଓ ବନାଲି। ତ ଆରୁ ହଠାତ୍ ତ ଭିଡ଼ିଓ ନି ବନେଇ ହେଇପାରେ ନା ଆସିକିନା। ତ ଭିଡ଼ିଓ ଯଦି ଭଲ୍ ଲାଗଲା, ଆମକେ ଲାଇକ୍, ସବସ୍କ୍ରାଇବ୍ କରବ। ତ ଆମକେ ଏନ୍ତା ଏକା ସପୋର୍ଟ କରୁଥିବାର, ବେଶୀ କରି ବେଲେ ସବସ୍କ୍ରାଇବ୍ ବଟନ୍କେ କ୍ଲିକ୍ କରୁଥିବ ଏକା।